ସେମାନକୁ ଉଚିତ ନ୍ୟାୟ ମିଲୁ। ଇ ଖୁସି ଠାନୁ ସେ ଦୁଃଖ ଦରଦଟା ବଢ଼ି ଯାଉଛେ। ଲୋୟର ସୁକତେଲ ଡ୍ୟାମ୍, ଆଉଛନ୍ ଯେତେ ଯାଉଛନ୍ ହେତେ ଲୋକ୍ ଡ୍ୟାମ୍‌କେ ଦେଖି ଆଉଛନ୍। ହେଲେ ଆଏଜ୍ ବାଧକ ସାଜିଛେ ସେ ଦେଖେନହାରୀମାନକର୍ ଲାଗି। କେନ୍ ଗାଁ ବଡ଼ମା ତମେ? କେନ୍ ଗାଁ ଯେ, ଲରମା। ଲରମା। କାଇଁ ଥିଲ? ବନ୍ଧେଇ ଦେଖି। ଦେଖଲ? ହଁ। କେନ୍ତା ଦେଖଲ? ସବୁ ଦେଖି ପାରଲ? ହଁ, ଦେଖି। ଏ ତାର ବାଡ଼ା ଦେଇଦେଲେନ ଯେ? ହଁ, ହେଟା ଦେଖିଛୁ। ଦେଖିଛ? କାଁ ଥି ଥିଲ? ଗାଡ଼ି ମଟର। ଗାଡ଼ି ମଟର। କେତେ ଜଣ ହେଇଛ? କିଏ ଜାଣିବ, ମୁଇଁ କଣ। ଗୁରୁଜୁ ଲୋକ ହେଇଛ? ହଁ। ଗାଡ଼ି ମଟର ଧରିକରି ହଜାର ହଜାର ଲୋକ୍ ଶହ ଶହ କିଲୋମିଟର ଭିତରେ ଦେଖି ହଉଛନ୍ ସେ ଲୋୟର ସୁକତେଲ କେନ୍ତାଟା କେନ୍ତା ଦିଶସି ବଲିକରି। ଆଏଜ୍ ଲୋୟର ସୁକତେଲ ଜୀବନ ପାଇବାକେ ଯାଉଛେ। ଲୋକଙ୍କର ଭିତରେ ଗୁଟେ ନୂଆ ଉଦ୍ଦୀପନା ସୃଷ୍ଟି ହଉଛେ, କେନ୍ତା ଦିଶସି ସେ ଲୋୟର ସୁକତେଲ, କେନ୍ତା ହେଇଥିବା ବଲିକରି। ଫେର୍ ଭାଇ ଜଣେ କହେସନ୍। ତମେ କାଇଁ ଯାଇଛ ଏଟା? ଦେଖିଛୁ। ଦେଖିଥିଲ? ହଁ। କାଣା ଦେଖଲ, କେନ୍ତା, କାଣା କାଣା ଦେଖଲ କହ ତ? ବୋଇଲେ ଉପରକେ ଗନୁ, ହେନେ ତାର ଦିଆ ହେଇଛେ, ଆଗରୁ ପୁରା ଉପରକେ ଚଢ଼ବାର୍ ଲାଗି ଯେଉଁ କରିଥିଲେ। ହଁ। ଏବେ ଟିକେ ତାର ସେକି ଦେଇଛନ୍ ହେନେ। ଯେଇ ନି ହେବାର ଉପରକେ? ଯେଇ ନି ହେବାର ଉପରକେ। ହଁ। ଆରୁ ଏତେ ଭିଡ଼ ହଉଛନ୍ ଯେ ବହୁତ ଭିଡ଼ ହଉଛନ୍, ଆଗକେ ବି ବହୁତ ଭିଡ଼ ହେବେ। ପ୍ରତ୍ୟେକ ଦିନ ବହୁତ ଭିଡ଼ ହଉଛନ୍। ପ୍ରତ୍ୟେକ ଦିନ ବହୁତ ଭିଡ଼ ହଉଛନ୍, ଦେଖି ପାରୁଥିବ ଇଆଡ଼େ। ଇଆଡ଼େ ପୁରା ଠେଲା ଠୁଲି ଲାଗିକରି ପୁରା ବହୁତ ଭିଡ଼ ହଉଛନ୍ ଇଆଡ଼େ। ଆରୁ ଯୋଉଛନ୍ ଉପରକେ, ଭଲ୍ ଲାଗୁଛେ ତାମାନେ। ତାମାନେ ଡୁଙ୍ଗରିପାଲି ସିଆଡ଼େ ଅଧା ଦିଶଲାନ ଗଲେ, ମନ୍ଦିର ମାନେ ବି, ସିଆଡ଼େ ବି ଯାଉଛନ୍ ବହୁତ ଲୋକ୍। ହଁ। ଦେଖୁଛନ୍। ହଁ, ହଁ। ଭଲ୍ ଲାଗୁଛେ। ଆସ ଦେଖି ଦୁଖା ସବେ। ହଁ, ଆଜ୍ଞା ମାନେ ସବେ ଭଲ୍ ଲାଗୁଛେ। ଠିକ୍ ଅଛେ। ଠିକ୍ ଅଛେ। ଦୁଇ ପଦ୍ କହିଥିବାର ଲାଗି ଧନ୍ୟବାଦ ଭାଇ, ରହୁଛୁଁ। ଜୁହାର। ସେ ଲୋୟର ସୁକତେଲ ଆଏଜ୍ ଲୋକଙ୍କର ଭିଡ଼ କେତନି କେତେ ଆପଣମାନେ ଦେଖିଥିବେ। ଆମେ ଆପଣମାନଙ୍କର ସାମ୍ନାରେ ଅନେକ ଭିଡ଼ିଓ ଅପଲୋଡ଼ କରିଛୁଁ। ଲୋକ୍ ଯେନ୍ତା ଆଉଛନ୍, ଦେଖୁଛନ୍, ଉପଭୋଗ କରି ନଉଛନ୍। ତ ଲୋକର୍ ଆନନ୍ଦ ଯେତ୍କି ଅଛେ, ଇନେ ଦୁଃଖ ଦରଦ ବି ହେତ୍କି ଅଛେ। ଅନେକ ଲୋକଙ୍କୁ ପଚରାଲା ଭିତରେ କହିଥିଲେ ସେ ଭିଟା ମାଏଟ୍ ଛାଡ଼ିଥିବାର ଦୁଃଖ ଦରଦକେ ଅନୁଭବି ଥିଲେ ଆର୍ ସେ ମାଏଟ୍ ମହୁଲର କଥାକେ କହୁଥିଲେ। ଆମେ ଫେର୍ ଗୁଟେ ନୂଆ ଭିଡ଼ିଓ ଆଜ୍ ବନାବାର୍କେ ଆଏନୁନ, ସେ ଲୋୟର ସୁକତେଲ ଉପରେ ଠିଆ ଉଠିଛୁଁ। ଆପଣମାନେ ଦେଖୁଥିବେ, ଲୋୟର ସୁକତେଲ କାମ ଚାଲିଛେ। ତ ଯେନ୍ ଡଙ୍ଗର ଉପରକେ ଚଢ଼ୁଥୁନା, ସେନେ ତାରବାଡ଼ା ଦିଆ ହେଇଛେ। ହୁଏତ ଆପଣମାନେ ଦେଖୁଥିବେ, ତାରବାଡ଼ା ଦିଆ ହେଇଛେ। ହୁଏତ କାରଣ ହେଇଥାଇପାରେ, ଯେନ୍ ଲୋକ୍ ଆସୁଛନ୍, ଇନୁ ଖାଲ୍ କେତେନି କେତେ ଅଛେ, ଯେନ୍ଟା କି ଖାଲ୍ ହିଟି ହୁଟା ପଡ଼ବେ ବୋଲିକିରି ପ୍ରଶାସନ ଧ୍ୟାନ ଦେଇଛନ୍, ତାରବାଡ଼ା ଦେଇଛନ୍, ଉପରକେ ବି ଚଢ଼ି ନି ହେବାର୍। ତ ଭିଡ଼ିଓ ଆଜ୍ ଆରମ୍ଭ କର୍ମା ଏଠାନୁ। ଚାଲୁନ୍ ସେ ଭିଡ଼ିଓକେ ଆରମ୍ଭ କର୍ମା। ଚାଟି ମୁଡ଼ ଲେଖେନ୍ ଲୋକ୍, ବାଟ୍ ଦେଇ ନାଇଁ ହେବାର୍, ଦେଖେନହାରିର୍ ହେତ୍କି ଭିଡ଼ ଅଛେ, ଆଉଛନ୍ ଯେତେ ଯାଉଛନ୍ ହେତେ। ଯେନ୍ ଡୁଙ୍ଗରି ଉପରକେ ଚଢ଼ିକିରି ଦେଖୁଥୁନା, ଟିପାସିକେ ଯାଇକିରି ଦେଖୁଥୁନା, ଦେଖି ନାଇଁ ହେବାର୍ ନ। ପ୍ରଶାସନ ବୋଧହୁଏ ଯେନ୍ ତାର ବାଡ଼ା ଦେଇଛନ୍, ହିଟି ପଡ଼ବେ ବୋଲିକରି ତାକର୍ ଗୁଟେ ଚିନ୍ତାଧାରା ଥିବା, ଠିକ୍ କରିଛନ୍ ଯାହା କରିଛନ୍। ଲୋକ୍ ଯେ ଯେନ୍ ଆଡ଼େ ପଲେଇ ପାରଲା, ଯେନ୍ତା କଲା, କେନ୍ତା ହେଲା, କାହାରିର୍ ଗୁଚର୍ ନାଇଁନ ନିଜର୍ ଶରୀର୍ ପ୍ରତି, ନିଜର୍ ପ୍ରତି। ତ ଫେର୍ ଭି ଭାଇ ଜଣେ କହେସନ୍। ଆପଣ କେନ୍ନର୍ ଏ? ବିଲାସପୁର ଆସିଛେଁ। ବିଲାସପୁର। ଆପଣଙ୍କର ନାଁ କାଁ? ବିନୋଦ ବିଶି। ହଁ। ବିଲାସପୁର, ଦେଗାଁ ବ୍ଲକରୁ, ବନପଡ଼ା ପାଖେ। ଇଏ ହେତ୍କି ଦୁରିଆନୁ ଆଇଥିଲ? ହଁ, ହଁ। ତ କେନ୍ନ ଅଛ ଏଇଟା ବର୍ତ୍ତମାନ, ଠିଆ ଉଠିଛ କେନ୍ ଜାଗା? ମୁଇଁ ଲୋୟର ସୁକତେଲ ଯେନ୍ ଡ୍ୟାମ୍ ବନୁଛେ, ତାର ଆରି ଏକା ଅଛେଁ। ଆରି ନି, ସେଟା ଡଙ୍ଗର ଉପରେ ଏଇଟା? ହଁ, ଡଙ୍ଗର ଉପରେ, ଡଙ୍ଗର ଉପରେ ବନା ହେଇଛେ କାଟି କରି। ହଁ, ହଁ, ହଁ। କାଣା ଅନୁଭବ କଲ ଇନର୍ ଯେନ୍ ବିସ୍ଥାପିତ ହେଇକିରି ଯାଇଛନ୍, ଇନେ ଲୋକ୍ ହଜାର ହଜାର ଆଉଛନ୍, ଦେଖୁଛନ୍, ତମେ କାଣା ତମର ହୃଦୟ ପ୍ରତି କାଣା ଦରଦଟେ ହେଲା କି ଆନନ୍ଦଟେ ହେଲା, ସେ ଉପରେ ଦୁଇ ପଦ କହୁନ୍ ତ। ଏକ୍ଚୁଆଲି ସତ କହେବାର୍ ତ ଲୋକ୍ ଇଟା ଉପଭୋଗ କରବାର୍ ଲାଗି ଆଇଛନ୍, କିନ୍ତୁ ଇଟା ଉପଭୋଗ କରବାର୍ ଭଳିଆ ଜିନିଷ୍ କିଛି ନାଇଁ ସେ। ଇହାଦେ ଲାଗି। ଇହାଦେ ଲାଗି କାଁ ହେଲା ଯେ ବେଲେ 29 ଖଣ୍ଡ ଗାଁ ଉଠି ଯାଇଛେ, ମାନେ ଗୁଟେ ବହୁତ ମାନେ କମ୍ କଥା ନାଇଁ ସେ, ଇଟା ବହୁତ ଦୁଃଖର କଥା ହେ। ହଁ, ହଁ। ବିଚରେ ପରହର୍ ବୋଲି ନିଜର ଖୁସିକେ ଟଟି ଚିପି ଦେଇଛନ୍। ଇନୁ ଆର୍ କାଁ ମାନେ ଦୁଃଖର କଥାଟେ ହେବା। କିନ୍ତୁ ଲୋକ୍ ଗହକି କରି ଆସୁଛନ୍। କିନ୍ତୁ ଗୁଟେ ଗହକିର ଜିନିଷ୍, ମୋର୍ ହିସାବେ ତ ଗୁଟେ ଗହକିର ଜିନିଷ୍ ନାଇଁ ସେ। ଯେନ୍ ମା ମାଏଟ୍‌କେ ଛାଡ଼ିକିରି ପଲେଇ ଯାଇଛନ୍, ଯେନ୍ ଭିଟା ମାଏଟ୍‌କେ ଛାଡ଼ି ଯାଇଛନ୍, ତାକର୍ ପିତୃପୁରୁଷକେ ଛାଡ଼ି ଯାଇଛନ୍, ହେଟା କମ୍ କଥାଟେ ନାଇଁ ସେ। ଆଉ ଗୁଟେ କଥା ପଚରାମୁ ଦା, ଯେ ଇନେ ତାରବାଡ଼ା ଦିଆ ହେଇଛେ, ତମେ କାଣା ଅନୁମାନଟେ କଲ? ତାରବାଡ଼ା ଦିଆ ହେଇଛେ, ଆଜକା ଆମେ ଭିଡିଓ ବନାଲା ଭିତରେ ଦେଖିଥିନୁ, ଆପଣ କାଣା ଅନୁଭବ କଲେ ସେ ତାରବାଡ଼ା? ତାରବାଡ଼ା ଦେବାର ମାନେ ହେଲା ଇନକେ ପ୍ରତ୍ୟେକ ଦିନ ହଜାର ହଜାର ସଂଖ୍ୟାରେ ଲୋକ ଦେଖି ଆଉଛନ୍। ବେଶ। ତାକର ସୁରକ୍ଷା ଲାଗି ବୋଧେ ତାରବାଡ଼ା ଦେଇଛେ ପ୍ରଶାସନ, ଯାହା ଡାଉଟ୍। ଆମେ ବି ସେଟା ଭାବୁଥିନୁ, ତାରବାଡ଼ା ଦେବାର ଉଦ୍ଦେଶ୍ୟ ହେଲା ଯେନ୍ ଉପରକେ ଚଢୁଛନ୍ ହଜାର ହଜାର ଲୋକ, କୌଣସି ପ୍ରକାର ଦୁର୍ଘଟଣା କି ଅଘଟଣ ନାଇଁ ହେଇଥିବା ବୋଲିକିରି, ସେଥିର୍ ଲାଗି ବୋଧହୁଏ ଦେଇଛନ୍। ଠିକ୍ ଅଛେ, ସମିଆ ଦେଇକିରି ଦୁଇ ପଦ କହିଥିବାର ଲାଗି କେତନି କେତେ ଧନ୍ୟବାଦ ଆମର ଆଡ଼ୁ ରହୁଛୁଁ ଦା। ଠିକ୍ ଅଛେ, ଜୁହାର। ବିନୋଦ ଭାଇ କହୁଥିଲେ, ତାରବାଡ଼ା ଯେନ୍ ଦିଆ ହେଇଛେ, ଲୋକଙ୍କର ସୁବିଧା ଲାଗି ଦିଆ ହେଇଛେ ବୋଲି ତାପନେ ବି ଅନୁମାନ କରୁଥିଲେ, ଆମେ ବି ଅନୁମାନ କରୁଛୁଁ। ଇନେ ଦେଖି ନାଇଁ ହେବାର୍ ନ, ଇହାଦେ ପୋଲିସ ପ୍ରଶାସନ ଲାଗିଛନ୍, ଲୋକଙ୍କୁ ଆୟତ୍ତ କରୁଛନ୍, ଠିକ୍ ହିସାବେ ଦେଖବେ, ଠିକ୍ ହିସାବେ ଦେଖିକିରି ଯିବେ ବୋଲି। ହେଲେ ଲୋକ୍ କିହେ ନି ମାନବାର୍, ତାର୍ ଭିତରେ ବି ସମି ଯାଉଛନ୍ ଆରୁ ଦେଖୁଛନ୍, ସେ ଲୋୟର ସୁକତେଲକେ ଉପଭୋଗ କରି ନଉଛନ୍। ଇନେ ଆମେ ଅନୁମାନ କରି ପାରମା କେଁ, ସେ ଭିଟାମାଏଟ୍ ଛାଡ଼ିଥିବାର ଲୋକମାନଙ୍କର ଦୁଃଖ ଦରଦକେ ଲୋୟର ସୁକତେଲ ଛେକି ଦେଇଛେ କେଁ, ଆରୁ ସେ ଦେଖନହାରି ତାଙ୍କର ଉପଭୋଗ କରି ନଉଛନ୍ କେଁ ବୋଲି ଅନୁମାନଟେ କରି ପାରମା କେଁ। ଆପଣମାନେ ଦେଖୁଥିବେ, ଉପରୁ ତଲକେ ଦିଶୁଛେ ଗୁଟା ମୁଟା, ଇନେ ତାରବାଡ଼ା ଦିଆ ହେଇଛେ, ଉପରକେ ଚଢ଼ି ନି ହେବାର୍, ଆପଣମାନେ ଅନୁମାନ କରୁନ୍। ଆଜ୍ଞା, ଆପଣଙ୍କୁ ସ୍ୱାଗତ କରୁଛୁ। କେନୁ ଆସିଛନ୍? ଆପଣ ନାଁ ଗାଁ ଟିକେ କହୁନ୍ ତ, କାହିଁ ଆସିଥିଲେ ଯେ? ମୁଇଁ ମହେନ୍ଦ୍ର ପଟେଲ, ଡୁଡ଼କାରୁ ଆସିଥିଲି ସୁକତେଲ ପ୍ରୋଜେକ୍ଟ ଦେଖବାର୍ ଲାଗି। ତ ଇନିକେ ଆସିକିରି ଦେଖଲା ପରେ ବହୁତ ବଢ଼ିଆ ଜାଗାଟେ ହେଇଛେ, ବହୁତ ଖୁସି ଲାଗୁଛେ। କିନ୍ତୁ ବିଭିନ୍ନ ଗାଁକେ ଯାଇକିରି ଲୋକଙ୍କର ସାଙ୍ଗେ ମିଶାଗୁଲା କଲା ପରେ ସେମାନଙ୍କର ଯେନ୍ ଦୁଃଖ ଦରଦ ବହୁତ ଦୁଃଖ ଦଉଛେ। ନିଜର ଗାଁ ମାଟିକେ ଛାଡ଼ିକିରି ସେମାନେ ବିସ୍ଥାପିତ ହେଇଯାଇଛନ୍। ତ ସରକାରଙ୍କୁ ଅନୁରୋଧ ଯେ ସରକାର ସେଇମାନଙ୍କର ଠିକ୍ ଭାବେ ଥଇଥାନ କରବେ, ଆଉ ସେମାନେ ତାଙ୍କର ଯେନ୍ ଜନ୍ମ ମାଟିକେ ଛାଡ଼ିକିରି ଯାଇଛନ୍, ସେଇ ଜନ୍ମ ମାଟିର୍ ଯେନ୍ ସ୍ୱାଦଟା ସେଟା ତାଙ୍କର ସେ ବିସ୍ଥାପିତ ଜାଗାରେ ଯେନ୍ ରହୁଛନ୍, ସେ ଜାଗାରେ ସେମାନେ ପାଇପାରବେ, ଏତ୍କି ସରକାରଙ୍କ ଠାରେ ଅନୁରୋଧ। ଆମେ ଆର୍ ଗୁଟେ କଥା ପଚରାମୁ, ଆପଣ ଦେଖିଥିବେ ହଜାର ହଜାର ଲୋକ୍ ଆସୁଛନ୍ ଇ ଲୋୟର ସୁକତେଲକେ ଦେଖି। ହଁ, ହଁ। ତ ବହୁତ ଲୋକ୍। ଖୁସିରେ ଆସୁଛନ୍ କି କାଣା ଦୁଃଖ ଦରଦରେ ଆସୁଛନ୍, କାଣା ଟିକେ ଦୁଇ ପଦ କହୁନ୍ ତ। ବହୁତ ଲୋକ ତ ଖୁସିରେ ଆସୁଛନ୍, ଗୁଟେ ନୂଆ ଜାଗା ଦେଖମା, ନୂଆ ଜିନିଷଟେ ଦେଖମା, ଡ୍ୟାମ୍ ଦେଖମା, ପାଏନ୍ ଅଛେ, ନୂଆ ହେଇକିରି କେନ୍ତା ଗୁଟେ ଡ୍ୟାମ୍ଟେ ହଉଛେ, କେନାଲ କେନ୍ତା କରି ବାହାରିବା, ଇ ସବୁ ଅନୁଭୂତି ପାଇବାର୍ ଲାଗି ତ ଲୋକେ ଆସୁଛନ୍ ଦେଖବାର୍ ଲାଗି। କିନ୍ତୁ ତାର୍ନୁ ବଲି ଯାଉଛେ ଇ ଏରିଆର ଲୋକଙ୍କରନୁ ଯେନ୍ ଖବର ନିଆ ହଉଛେ, ଆମେ ମାନେ ଯେନ୍ ପଚରା ଉଚରା ଟିକେ କରୁଛୁଁ, ତ ସେ ଲୋକମାନେ ଯେନ୍ ଦୁଃଖ ଦରଦଟା କହୁଛନ୍, ଇ ଖୁସି ଠାନୁ ସେ ଦୁଃଖ ଦରଦଟା ବଢ଼ି ଯାଉଛେ। ଆଜ୍ଞା, ଆଜ୍ଞା, ଆଜ୍ଞା। ଧନ୍ୟବାଦ ଆଜ୍ଞା, ସମିଆ ଦେଇକରି ଦୁଇ ପଦ କହିଥିବାର୍ ଲାଗି। ସେଥିର୍ ଲାଗି ବୋଲି ମୁରଲୀଶିଖା କ୍ରିଏସନ୍ ତରଫରୁ କେତନି କେତନି ଧନ୍ୟବାଦ। ଆପଣଙ୍କର ବହୁମୂଲ୍ୟ ସମିଆ ଦେଇକରି ଦୁଇ ପଦ କହିଲେ, ସେ ଲୋୟର ସୁକତେଲକେ ଆସିକରି ଦେଖିଲେ, ଦୁଃଖ ଦରଦକେ ଅନୁଭବି ନେଲେ, ସେଥିର୍ ଲାଗି ଧନ୍ୟବାଦ ଆଜ୍ଞା, ରହୁଛୁଁ। ଠିକ୍ ଅଛେ, ଜୁହାର। ଆଜ୍ଞା କାହୁଁ ଡୁଡ଼କାନୁ ଆସିଥିଲେ, ଦେଖୁଥିଲେ ସେ ଲୋୟର ସୁକତେଲର ପାଏନ୍କେ, ଡ୍ୟାମ୍କେ, ଲୋକଙ୍କର ଦୁଃଖ ଦରଦକେ। ଇନେ ଯେତେ ଖୁସି ଅନୁଭବ ହଉଛେ, ସେ ଦୁଃଖ ଦରଦ ବି ହେତେ ଲାଗୁଛେ ବୋଲି ଆଜ୍ଞା କହୁଥିଲେ। ଆପଣମାନେ ଅନୁମାନ କରୁନ୍ ସେ ବିସ୍ଥାପିତ ମନୁଷ୍ୟମାନଙ୍କର ଦୁଃଖ ଦରଦକେ। ଆପଣମାନେ ଦେଖୁଥିବେ, ଯେନ୍ ତାର୍ ବାଡ଼ା ଦିଆ ହେଇଛେ, ଲୋକ୍ ନାଇଁ ମାନବାର୍, ତାର୍କେ ଡେଗି କରି ସେ ଖଁଡ଼କେ ଯଉଛନ୍, ହୁଏତ ହିଟି ହୁଟା ପଡ଼ବେ, ଜାନି ନାଇଁ ପାରବାର୍। ତାପନେ ଆସୁଛନ୍, ଦେଖୁନ୍, ଠିକ୍ ସେ ଦେଖିକିରି ଯଉନ୍। ପ୍ରଶାସନ ତାଙ୍କର୍ ଭଲର୍ ଲାଗି ତାର୍ ବାଡ଼ା ଦେଇଛନ୍, ହେଲେ ଲୋକ୍ କିହେ ନାଇଁ ମାନବାର୍, ସଭେ ନିଜର୍ ନିଜର୍ ମନେ ଅଛନ୍। ଫେର୍ ଆଜ୍ଞା ଜଣେ କହେସନ୍। କେଶେପାଲି ଡୁଡ଼କାନୁ ଆଇଛେଁ। ଡୁଡ଼କାନୁ ଆଇଛନ୍। ମୋର୍ ନାଁ ହଉଛେ ରାଧାକାନ୍ତ ସାହୁ। ଆଜ୍ଞା। ଇ ମୁରଲୀଶିଖା କ୍ରିଏସନ୍ ତରଫନୁ ସମସ୍ତଙ୍କୁ ଜୁହାର। ଇ ଲୋଅର ସୁକତେଲ ଦେଖବାର୍ ଲାଗି ଆସିଥିଲୁ। ଦେଖିକରି ଯେତ୍କି ଉସତ୍ ଲାଗୁଛେ, ସେତ୍କି ଦୁଃଖ ବି ଲାଗୁଛେ। ଯେନ୍ମାନେ ପୂର୍ବପୁରୁଷନୁ ନିଜର୍ ମାଟି ମାଏଟ୍କେ ଛାଡ଼ିକରି ଲୋକଙ୍କର ଉପକାର ଲାଗି ବଲିଦାନ ଦେଇଛନ୍, ନିଜର୍ ଜମି, ବାଡ଼ି, ଘର୍, ଦୁଆର, ଦେ ଦେବତା ଛାଡ଼ିକରି ସବୁ ପଲେଇ ଯାଇଛନ୍। ହେଟାକେ ଭାବିଦେଲେ ବହୁତ ଦୁଃଖ ଲାଗୁଛେ। ସରକାର ଯେନ୍ ଆଶ୍ୱାସନା ଦେଇକରି, ଯେନ୍ ପ୍ରତିଶ୍ରୁତି ଦେଇକରି ସେମାନଙ୍କୁ ଇନୁ ବିସ୍ଥାପିତ କରିଛନ୍, ସେମାନଙ୍କୁ ଉଚିତ ନ୍ୟାୟ ମିଲୁ, ସେମାନଙ୍କୁ ଠିକ୍ ଜାଗାରେ ରଖିକରି ସେମାନଙ୍କର ଯେନ୍ତା ତାମାନେ ସୁବିଧାରେ ଥିଲେ ନିଜର ଗାଁ ଥି, ନିଜର ମାଟି ମାଏଟ୍ ଥି, ସେନ୍ତା ସୁବିଧାରେ ରହୁନ୍ ଆରୁ ଇ ଅଞ୍ଚଳର ଉନ୍ନତି ହଉ। ଏତ୍କି ମୁଇଁ ଆପଣଙ୍କର ଚ୍ୟାନେଲ୍ ମାଧ୍ୟମରେ ସରକାରକେ ନିବେଦନ କରୁଛେଁ, ଯେନ୍ତା ସୁବିଧା ପାଉନ୍, ଲୋକ୍ ଉପକୃତ ହଉନ୍, ଇଟା କିଛି ଲୋକଙ୍କର ସେବାରେ ଆସୁ, ଆର୍ ଅଲଗା ଏଥିରେ କିଛି ଉଦ୍ଦେଶ୍ୟ ନି ରହୁ। ଏତ୍କି ମୁଇଁ ମୁରଲୀ ଶିକା କ୍ରିଏସନ୍ ତରଫରୁ ନିବେଦନ କରୁଛେଁ, ଗୁହାରି କରୁଛେଁ। ଧନ୍ୟବାଦ ଆଜ୍ଞା। ଆପଣ ସୁକତେଲ ଡ୍ୟାମ୍ ଉପରେ ଆଜକା ଠିଆ ଉଠିଛନ୍, ଆଇଛନ୍ କାହିଁ ଡୁଡ଼କାନୁ, ଦେଖିଛନ୍ ସେ ସୁକତେଲ ଡ୍ୟାମ୍ କେନ୍ତାଟା କେନ୍ତା ଦିଶସି ବୋଲି, ଆର୍ ଅନୁଭବ କରି ପାରିଛନ୍ ସେ ବିସ୍ଥାପିତ ମନୁଷ୍ୟମାନଙ୍କର ଦୁଃଖ ଦରଦକେ। ପ୍ରଶାସନକେ ଅନୁରୋଧ କରୁଛନ୍ ଠିକ୍ ହିସାବେ ଥଇଥାନ ହଉ, ଯେନ୍ ସୁବିଧା ସୁଯୋଗ ଗାଁ ଥି ଥିଲା ସେଟାକେ ମିଲୁ ବୋଲି ଆପଣ ଅନୁରୋଧ କରିଛନ୍। ସେଥିର୍ ଲାଗି କହିଥିବାର୍ ଲାଗି ଧନ୍ୟବାଦ ଆଜ୍ଞା, ରହୁଛୁ, ଜୁହାର ଆଜ୍ଞା। ଜୁହାର। ଖର୍ଚ୍ଚା କରିକି ଆଇଛୁ ଆମେ। ବହୁତ ଲୋକ ଏଟା ଷ୍ଟାର୍ଟିଂ ଦେବାର। ଦେଖ, ବହୁତ ଷ୍ଟାର୍ଟିଂ ଦେବାର ଏଟା। ଅଟକଉଛନ୍ ଏଟା।